ରାଜା ରାକ୍ଷୀ ପୁନି ଦିନ ସକାଳ ବେଲିଆ ରାକ୍ଷୀ ଦୁକାନକେ ଯାଇକରି ରାକ୍ଷୀ ଗୁଟେ ଘିନୁଛେ। ଏଇଟା କେତେ ଟଙ୍କା ହୋ? ଦେଲ ଦେଲ, ଭଲ ରାକ୍ଷୀ ଗୁଟେ ଦେଲ। ଦୁକାନବାଲା ରାକ୍ଷୀଟେ ଦେଲା। ରାଜା ସେନେ ଏକା ସେ ରାକ୍ଷୀକେ ନିଜର ହାତେ ନିଜେ ବାନ୍ଧୁଥିଲା, ହେଲେ ଗଏଁଟ ନାଇଁ ପକେଇ ପାରୁଥାଏ। ଦୁକାନବାଲା ମନେ ମନେ କାଣା ଭାବଲା କିଏ ଜାନେ, ଭାବିଥାଇପାରେ ତା ନାନୀ କି ବହେନ କେହି ନାଇଥିବେ, କାଣା ହେଇଥିବା। ଓ ଭାଇ, ମତେ ଦିଅ, ମୁଇଁ ଗଏଁଟ ପକେଇଦେମି। ରାଜା ଫେର କହିଲା, ଆଚ୍ଛା, ପୂଜା କରା ସିନ୍ଦୁର କିଛି ଅଛେ, ଦେଲ। ସେନେ ଏକା ସିନ୍ଦୁର ଟିକା ଲଗେଇ ଦେଇକରି ଦୁକାନବାଲାକେ ପଇସା ଦେଲା। ଦୁକାନବାଲା ଭକା ହେଇକରି ଦେଖୁଥାଏ। ତାରପରେ ରାଜା ତାର ସାଙ୍ଗମାନଙ୍କର ପାଖକେ ଗଲା। ସାଙ୍ଗମାନେ ବି ଉଷ ଥିଲେ। ରାଜାର ସାଙ୍ଗ ମୁନୁ କହିଲା, ଆରେ ପାର୍ଟନର, ଆଇଲ ବଲ, ଆରେ ଦିଅ ସେ, ମୁଡ ଠିକ କର୍ମା ହୋ। ରାଜା ପକେଟନୁ 100 ଟଙ୍କାଟେ ବାହାର କରି କରି ମୁନୁକେ ଧରିଦେଲା ଆର୍ କହିଲା, ଆରେ ଜଲ୍ଦି ଆନ ଯ। ମୁନୁ ଫେର କହିଲା, ଯାହା କହ ୟାର, ବାକି ଦିନ ତମର ପାଖକୁ 10-20 ଟଙ୍କା ବାହାରସି, ହେଲେ ରାକ୍ଷୀ ଦିନେ ପୁରା ସୁଖା ଖଡ଼ ଖଡ଼ ନମରି ମାନେ ବାହାରସି। ଆମେ ଯେ ଏଇ ରାକ୍ଷୀ ଦିନେ ନାଇଁ କେଁ ନାନୀ ବହେନ ମାନଙ୍କୁ ଦେଇ ଦେଇ କରି ପୁରା ନାଡ଼ୁ ମୁଡ଼ିଆ ହେଇଯାସୁ। ମତେ ଯାହା ଲାଗୁଛେ, ତୁମେ ତ ଉଲ୍ଟିଆ କରସ ଭଳିଆ ଲାଗୁଛେ। ରାଜା କହିଲା, ଏ, ମୋର ମୁଡ୍ ଗରମ ନାଇଁ କର ହୋ, ଯାହା ଆନବାର ଅଛେ ଜଲ୍ଦି ଆନ। ଇଆଡ଼େ ଯେ ରାଜା ସାଙ୍ଗମାନଙ୍କର ସାଙ୍ଗେ ମୁଡ୍ ଠିକ୍ କରୁଛେ, ସିଆଡ଼େ ଯେ ରାଜାର ଘରେ ରାଜାର ବାପା ମା ରାଜାର ନାନୀ ରେବତୀକେ ବୁଝଉଥାନ୍। ଏ ନନୀ, ଆର୍ କେତେ ଦିନ ରେ ମା? ଇ ବରଷ ଛାଡ଼ି ଆର ବରଷ ତ ବିହା ହେଇକରି ତୋର ଶାଶ ଶ୍ୱଶୁର ଘରେ ରହିବୁ। ତୋର ଭାଇକେ ଏତେ ନେଇ ରାଗବୁ। ବୋଲା 3-4 ବରଷ ହେଲାନ ତୋର ଭାଇକେ ରାକ୍ଷୀ ନାଇଁ ବାନ୍ଧବାର ଯେ, ଇଥର ବାନ୍ଧି ପକାରେ ମା। ଇ କଥା ବୋଲି କଥା କରୁଛୁ। ରେବତୀ ମନା କଲା ଆର୍ କହିଲା, ତୁମେ ତାହାକେ ବୁଝାବାର ଛାଡ଼ି କରି ମତେ କେନ୍ତା ବୁଝଉଛ? ତମେ ତ ତାହାକେ ପଦେ କଥା କହିଦେଲେ ସେ ଜାଣା ତାଣା 100 ପଦ ଲଦିଦେବା। ଏନ୍ତା କିଲାବା ଯେ ସତେ ଯେନ୍ତା ପାଗଲ କୁକୁରଟେ ଭୁକୁଛେ, ଯେ ନିଶାରେ ରହି ନିଜର ବାପା ମାକେ କେତେ କଥା କହୁଛେ। ଆର୍ ତ ଲାଇଜୁଜିନିଆ କଥା, କେତେ ଥର ଟୁକେଲ ମାନଙ୍କୁ କାଁକଣା କହି କୁହା କରି ତାକର ଘର ଲୋକନୁ ମାଡ଼ ଖାଇଛେ। ରାଜାର ନାନୀ ବୋଲିକରି ମତେ କେତେ ଲୋକ ଜାନିକରି କେତେ କଥା କହେସନ୍। ସେ ଅଲଗା କାହାର ଝି ବେଟିକେ ତ ନାଇଁ ଛାଡ଼ବାର, ମତେ କାଣା ଛାଡ଼ିଦେବେ? ମୁଇଁ ରାକ୍ଷୀ ନାଇଁ ବାନ୍ଧେ ବୋଲିକରି ଲୋକହସା ଡରେ ନିଜେ ସେ ରାକ୍ଷୀ ଘିନ୍ଦି କରି ରାକ୍ଷୀ ବାନ୍ଧି ପକାସି, ହେଲେ ଆମର କଥାକେ ନାଇଁ ବୁଝିପାରେ। ସେ ରାବଣ ନିଜର ବହନୀର ମାନ ଲାଗି ଭଗବାନ ସାଙ୍ଗେ ଲଢ଼ି କରି ମଲା, ହେଲେ ଇ ତ ବାହାର ଲୋକକେ ବିଶ୍ୱାସ କରି ହେବା, ହେଲେ ଇତାକେ ବିଲକୁଲ କରି ନା ହୁଏ। ଲାଗୁଛେ ଗୋଟେ ଇ ବହୁତ ବଡ଼ ଶୈତାନ ଆଏ। ନିଶାରେ ଥିଲେ କାଣା କରବା ଯେ କି ଜାନେ। ଇ କାଣା ରାକ୍ଷୀର ମାନ ରଖବା? ତାର ରକ୍ଷା ତ ଇ ଲୋକକେ କରିକେ ପଡ଼ବା। ସକାଲୁ 7 ବଜେ ସନ୍ଧ୍ୟା 7 ବଜେ ତକ ମୁଇଁ ଡ୍ୟୁଟି କରୁଛେଁ, ହେଲେ ଇ ବାବୁ ଯେ ରଜା ଆଏ ନା, ବୁଲି ବୁଲି କରି ତାର ମନମାନି କରୁଛେ। ତାହାକେ କାଣା ଆଉ ବୁଝାମି? ଏନ୍ତା ରାକ୍ଷସକେ ମୁଇଁ କେବେ ନେ ବାନ୍ଧେ ରାକ୍ଷୀ। ମୁଇଁ ତମର ପୁଅକେ ନେ ବାନ୍ଧେ ରାକ୍ଷୀ ଗୋ, ନେ ବାନ୍ଧେ ରାକ୍ଷୀ। ରାଜାର ବାପା କହିଲେ, କେତେ ଆଉ ଚିନ୍ତା କର୍ମା, କେତେ ଆଉ କେନ୍ତା କରି ବୁଝାମା ହୋ? ମୋର ଛୁଆ ଏନ୍ତା ହେବା ବୋଲିକରି ମୁଇଁ ବି ଜାନି ନ ପାରିଲି। ହେଲେ ବି ମୋର ଛୁଆ ସୁଧରିବା ବୋଲି ଆସ୍ତେ କରିছে। କେତେବେଳୁ ରାଜା ଆସିକରି ଶୁଣୁଥାଏ ଆର୍ କହିଲା, ଏ, ବେଶୀ କଥା କହୁଛୁ ତୁଇ। ତୋର ବିହାର ସବୁ ଖର୍ଚ୍ଚା ମୁଇଁ ଉଠାମି, ବୁଝଲୁ? ଖାଲି ମତେ ବଡ଼ଲୋକ ହେଇ ତ ଦିଅ, ତାରପରେ ମତେ ଜାନବ ମୁଇଁ କାଣା ଏ ଯେ। ଏତ୍କି କହିକରି ଘର ଭିତରକେ ଯେ କରି ଉବୁଡ଼ ଗୁଡ଼ିଆ ହେଇ ଶୋଇଲା। ଫେର ରେବତୀ କହିଲା, ଦେଖିଲ ତ, ଖାଲି ବଡ଼ ବଡ଼ ଭାଷଣ ଆଉ କିଛି ନାହିଁ। କେତେବେଳେ ନିଶାସୁରେ କାନ୍ଦି ଦେବା ଯେ ତାର କଥା ଫେର ବିଶ୍ୱାସ କରବ। କେବେ ତ ତାହାକେ ଶାସନ କର। କାଣା ଆଉ ଶାସନ କରବ କି କାଣା କହିବ? କାଣା ପଦେ କହିଦେଲେ ତ ତମର ଉପରକେ ଚଢ଼ି ଯାଉଛେ। ଛି, ଏନ୍ତା ଭାଇଟେ ପାଇକରି ମୋର କାଁ ଲାଭ? ରାକ୍ଷୀ ଦିନେ କାଣା ଯେ ସବୁଦିନେ କଦଉଛେ, ସବକୁ କଦଉଛେ, ହେଲେ କାଣା କାଣା ଖାଇ କରି ପାଗଲ କୁକୁର ଭଳିଆ ସୋଚଥି ନିଜର ଲୋକକେ ବି ନାଇଁ ଚୁନୁଛେ ଆର୍ ଭୁକୁଛେ ନ। ମୁଇଁ ଏନ୍ତା ଭାଇକେ ନାଇଁ ବାନ୍ଧେ ରାକ୍ଷୀ, ନାଇଁ ବାନ୍ଧେ ମା, ନାଇଁ ବାନ୍ଧେ ରାକ୍ଷୀ।